ଦେଖୁନ୍, ଇଟା ମୁଇଁ ଆଜି ମାଣ୍ଡିଆ ଥି ଖିରି କରୁଛେ। ଆଜି ଅକ୍ଷି ତୃତୀୟା, ଆଜି ଥଣ୍ଡା ଜିନିଷ୍ ବି କରସନ୍। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲରେ ରଖୁନ୍। ଚାଲୁନ୍ ଦେଖୁନ୍, ମାଣ୍ଡିଆ କର୍ମା। ଦେଖୁନ୍, ଏଟା ବତରେଇକି ରଖିଥିଲି ମାଣ୍ଡିଆକେ, ଏଛେନ୍ ପାଣିଥି ଭଲକି ଧୁଇଦେମା ଟିକେ। ଗୁଣ୍ଡ କରିକି ସମସ୍ତେ କରୁଛନ୍, କିନ୍ତୁ ଇଟା କରିକିରି କଲେ, ଯେନ୍ ଗୁଣ୍ଡ କରିକି କଲେ କାଁ ହେସି, ତାର୍ ଚୁପା ଗୁଡ଼ା ସବୁ ରହିଯାଇଥିସି। ଏନ୍ତା ହେଲେ ଟିକେ ଖରଖାର କରସି, କିନ୍ତୁ ଏନ୍ତା ବାଟିକି କଲେ ବହୁତ କଅଁଳ ହେସି। ଏକ୍ଚୁଆଲି ତାର୍ ନିୟମ ହଉଛି ଶିଳରେ ବାଟିକିରି କରବାର୍ କଥା। ଆମେ ତ ଶିଳ ଆଜିକାଲି କେହି ବ୍ୟବହାର ନାଇଁ କରବାର୍ ବେଲେ ଗ୍ରାଇଣ୍ଡର ଏଇଟା ବାଟି ଦଉଛି। ଗ୍ରାଇଣ୍ଡରରେ ବାଟି ଦେଇକି ଚାଲୁଣିରେ ଚଲେଇଦେମା, ଆଉ କେତେ ବଢ଼ିଆ କଅଁଳ ହେସି। ମୁଇଁ ଗୁଣ୍ଡଟା କରିଥିଲି ଥରେ, ମତେ ମୁଟେ ପସନ୍ଦ ନାଇଁ ଲାଗଲା। ମୁଇଁ ହେଥିଲାଗି ଆଉ ଗୁଣ୍ଡ ନାଇଁ କଲି, ପାଣି ଏଇଟା ବତରେଇ ଦେଇଥିଲି କାଲି। ଖରା ଦିନେ ତ ମାଣ୍ଡିଆ ଖିରି କଲେ ଭଲ୍ ଲାଗ୍ସି, ହେଥିଲାଗି ରଖିଥିଲି ମୁଇଁ ଏଇଟା। ସମସ୍ତେ ପ୍ରାୟ ରଖିଥିସନ୍ ଖରା ଦିନେ କରବାର୍ ଲାଗି। ଏଇଟା ଦେଖୁନ୍, ଫେର୍ ଆଉ ଥରେ ବାଟି ଦେମି। ହେଟା ଚାଲୁନି ଛାଣି ଦେଇଛେ, ଫେର୍ ଆଉ ଥରେ ବାଟି ଆଣିକି ଫେର୍ ଏଟାକେ ପାଣି କରୁଛି। ଏନ୍ତା କି ପାଣି କରବେ ଯେ ବହୁତ ପାଣିଆ ନାଇଁ କରବେ। ଏନ୍ତା ପାଣି କରବେ ଯେନ୍ତି ଅଲ୍ପିନା ଟିକେ ଦେଇ ହଉଥିବା। ପିଠୁରେ ଅଲ୍ପିନା ଦେଲେ ଯେତ୍କି ବି ପାଣିଆ କରସନ୍, ହେତ୍କି ପାଣିଆ କରବେ। ଆଉ ତେଜପତ୍ର ଯୁଡ଼େ ଦେଇ ଦେଇଛି, ଆଉ ଗୁଡ଼ ଟିକେ, ଗୁଡ଼ଟା ନିଜର ଅନୁସାରେ ଦେବେ, ମୁଇଁ ଟିକେ କମ୍ ଗୁଡ଼ ଦେଇଛି। ଆଉ ଏଇଟା ବହୁତ ଟାଇମ୍ ନାଇଁ ଲାଗେ। ଯଦି ପାଣି ବହୁତ ଦେଇଦେବେ ହେଲେ ଘାଣ୍ଟୁଥିବେ ଯେ ଘାଣ୍ଟୁଥିବେ ଘଣ୍ଟା ଘଣ୍ଟା। କିନ୍ତୁ ପିଠଉ ଅଲ୍ପିନା ଦେଲା ଟାଇପ୍ର ଯଦି ରଖିଛ ପାଣିଟା, ହେଲେ ପୁରା ବହୁତ ଜଲ୍ଦି ହେଇଯିବା, 10 ମିନିଟ୍ ନାଇଁ ଲାଗେ। ଏଇଟା ତ ମତେ ବହୁତ କମ୍ ଟାଇମ୍ରେ ହେଇଗଲା। ଏଇଟା ହାଇ ଫ୍ଲେମ୍ରେ ବସେଇ ଦେଇଛି ଆଉ ଘାଣ୍ଟୁଛି। କାଇଲେ ଏଇଟା ଘାଣ୍ଟୁଛି, ତଳି ଲାଗବ ନାଇଁ ବୋଲିକିରି। ଦେଖୁନ୍, 10 ମିନିଟ୍ ବି ନାଇଁ ହେଇଥିଲା, ଟିକେ ମୁଣ୍ଡା ହେଇ ବସଲା। ମୁଣ୍ଡା ହେଇ ବସଲା ଏନ୍ତି ପୁରା ସିମ୍ କରିଦେଇଛି। ଇହାଦେ ପୁରା ଏନ୍ତା କିରି ଘାଣ୍ଟୁଥିବାକେ ପଡ଼ବା। ସିଝବା ନା ଏଇଟା, ଖାଲି ପାଣିଟା ମରି ଯାଇଛି, ଭଲକି ନୁହେଁ ସିଝେ। ଏଟାକେ ଇସେନ୍ ଏନ୍ତା ଘାଣ୍ଟି ଘାଣ୍ଟି ପୁରା ସିଝେଇ ଦେମା। ତାର୍ କଲର୍ଟା ବଢ଼ିଆ ଦେଖବେ କେନ୍ତା ଦିଶବା ଯେ। ଗୁଡ଼ ଅନୁସାରେ ଏଟା ପୁରୁଣା ହେଲାନ, ଗଲା ବର୍ଷର ମାଣ୍ଡିଆ ବି ମୋର୍ ରହିଯାଇଥିଲା, ମିଶେଇକି ସବୁ ଧୁଇ ଧୁଆକି ରଖିଦେଇଛେଁ, ନହେଲେ ତ ପୁରା ବଢ଼ିଆ ସୁନ୍ଦର ଦିଶସି। କି ଭଲ୍ କଲର୍ ନାଇଁ ଆସ୍ଲା, ହେଲେ ବି ସେ ଚୁପା ଥିଲା ଅପେକ୍ଷା ଭଲ୍ କଲର୍ ଆସିଛି। ଦେଖୁନ୍, ପୁରା କେତେ କଅଁଳ ଦିଶୁଛି ଯେ। କିନ୍ତୁ ସେ ଚୁପା ଯେନ୍ ଗ୍ରାଇଣ୍ଡିଙ୍ଗ କରିକି ଏକା ସାଙ୍ଗେ ଥିସି, ସେଟା ଏତ୍କି ଭଲ୍ ନାଇଁ ଲାଗେ, ଅଲଗା ଲାଗ୍ସି, ଏତ୍କି ମିଠା ନାଇଁ ଆସେ। ଦେଖୁନ୍, ଏଟା କେନ୍ତା ସୁନ୍ଦର ଦିଶୁଛି ଆଉ କେତେ ଜଲ୍ଦି ହେଇଗଲା। ଆପଣମାନେ କେନ୍ତା କରସନ୍, କମେଣ୍ଟ କରବେ। ଆଉ ଏନ୍ତା ହିସାବେ କରୁନ୍, ଦେଖବେ ବହୁତ ଜଲ୍ଦି ହେଇଯାଏସି। ଆଉ ଖରା ଦିନେ ପ୍ରାୟ ଦିନ କରବାକେ ପଡ଼୍ସି, ବେଶୀ ଟାଇମ୍ ନାଇଁ ଲାଗେ, ବହୁତ କମ୍ ଟାଇମ୍ରେ ହେଇଯାଏସି। ଏଇଟା ମୁଇଁ ସନ୍ଧ୍ୟା ଦେଲା ବେଳକେ, ଧୂପରେ କରିଦେଇଥିଲି, ସନ୍ଧ୍ୟା ଦେଲା ବେଳକେ ଏଇଟାକେ ଭୋଗ ଲଗେଇଦେମି, ତାପରେ ଯାଇକରି ଦେମି ଖାଇବାର୍ ଲାଗି। କେନ୍ତା ଲାଗେ କମେଣ୍ଟ କରବେ, ରହୁଛି।